ଇଟା ମୁଇଁ ତେଲ୍ ଜଲଖିଆ କରୁଛେଁ, ଆଉ ମା ଦେଇଛେ ମତେ ତେଲ୍ ଜଲଖିଆ। ଇଟା ଗୁଟେ ଘରେ ମା ଧରେଇ ଆନିଥିଲେ ବୋଲେ ଆମ୍ମାକେ ଅଧା ଦେଲା କେ ଆମ୍ମା ଆନଲେ ବାଛୁଛନ୍ ଆଉ ଟୁଚେ ଟିଙ୍ଗା ଲୁଇ ପାଖେ ମାଗି ମାଗି ଖାଉଛନ୍। ମା ମତେ କହେଲେ, ଯା କଚା ତେତେଲ୍ ଟିକେ ଗଛୁରଟା ଆନବୁ, ଭଲ୍ ଲାଗ୍ବା ଇନେ ଲଗାଲେ ବଏଲା କେ ମୁଇଁ ଇଟା ଯାଉଛେଁ। ହେଲେ ମୁଇଁ ହେନକେ ନାଇଁ ଯାଇକରି ବଗିଚାକେ ପଲେଇ ଆଇନି। ଆଉ ବଗିଚାନେ ଗଛ୍ ମାନେ ଲଗେଇଥିନୁ ବୋଲେ କେନ୍ତା ହେଇଛେ ବଇନି ଆର୍ ଦେଖିନି ଯେ ସବୁ ବଢିଆ ହେଇଛେ ବାକି। ମିର୍ଚା, ଟମାଟର, ବାଇଗନ୍ ଗଛ୍ ମାନେ ବି ବଢିଆ ହେଇଛେ। ଆର୍ ଆମେ ଯେନ୍ ଲଗେଇଥିନୁ ବିକଲାଙ୍ଗ ଗଛ୍ ମାନେ, ସେମାନେ ବି ତାକତ୍ ପାଇକିନା ପୁରା ଉପରକେ ପଲେଇ ଯାଇଛନ୍ ଆର୍ ବଢିଆ ହେଇଛେ ସେମାନେ ବି। ବଗିଚାନୁ ତେତେଲ୍ ଗଛ୍ ପାଖେ ହେସି, ହେଥିଲାଗି ମୁଇଁ ଇଆଡ଼େ ଆଇଛେଁ ବୋଲେ ଚାଲି ଚାଲି ଇଟା ଯାଉଛେଁ। ଆର୍ ଏନେ ପାଖେ ଗୁଟେ ଘରେ ରାନ୍ଧୁଛନ୍ ଦେଖ, ଆର୍ ଏନ୍ତା ନା ରାନ୍ଧବାଟା ମଜା ହି କିଛି ଅଲଗା ଏ। ଦେଖ ତ ତେତେଲ୍ ମାନେ ବି କେତେ ପାଖେ ପାଖେ ଫଲିଛେ। ଆଜି ଇ ମନକେ ସବକେ ତୁଲି ତୁଲା କରି ଉଡ଼ାମି ନେ ଘରକେ। ଯେତେ ପାଖେ ତେତେଲ୍ ମାନେ ଫଲିଛେ ଯେ ଲାଟ୍ ଲୁଟା ଆର୍ ଦରକାର ନାଇଁ ନେ, ହେଥିଲାଗି ପୁରା ଉଲେଇ ହେନି ପୁତାକେ ଆର୍ ତୁଲୁଛେଁ ନେ କୁଟକୁଟାରେ, ମତେ ମଜା ଲାଗି ଯାଉଥାଏ। ମୁଇଁ କେବେ ବି ନାଇଁ ତୁଲିଥାଇ ଏନ୍ତା କରି ତେତେଲ୍। ପାଖର୍ ପାଖର୍ଟାକେ ସବୁକେ ତୁଲି ପକାନି ଆରୁ ଟିକେ ଉପରେ ଉପରେ ଗଲା ହେଇଥିଲା ବୋଲେ ଉଲେଇ ଉଲା ହେଇ ଦେଖୁଛେଁ, ଡେଗେଇ ବି ଦେଖୁଛେଁ, ହେଲେ ଖେଟା ନି ପାଏବା, କାଁ କରମି, ହେଲେ ବି ନାଇଁ ଛାଡ଼ବା, ତୁଲିକିନା ନେମି ଏଖା। ତୁଲା ତୁଲି କନି ଆର୍ ଉଡ଼େଇ ଆନିଛେଁ ନେ ଘରକେ। ଦେଖ ଗୁଁଠେ ଗୁଠା କରି କେତେ ପାଇଛେଁ ଯେ ସବୁ ତମକେ ଦେଖାମି। ଦେଖ, ଷ୍ଟୁଲ୍ ନେ ବି ରଖିଦେଇଛେଁ ସବୁ ତେତେଲ୍। ଏବେ ଦେଖ ଟିକେ ମୋର୍ ଟାନ୍ ଦେଖ। ହତିଆର। ଇଟା ଗୁଟେ ସେଫ୍ଟି ଲାଗି ରଖା ହେଇଛେ। ଯେ ଟିକେ ଫୁଟାଣି ହେଲା ବୋଲେ ସିଧା ଗୁଲି। ମୋର୍ ଗୁଲି କେନ୍ତା ଅଛେ କହେବ? ପୁରା ଭେଜା ଉଡ଼େଇ ଦେମି ନା, ନାହେଲେ ଠୁଣି ଉଡ଼େଇ ଦେମି। ଇନୁ ପୁରା ଇଆଡ଼େ ବାହାରି ଆଏବା ଗୁଲି।